ଜୁହାର, ସୁପ୍ରଭାତ ସମସ୍ତଙ୍କେ, ରାଧେ ରାଧେ। ଆରୁ କେନ୍ତା ଅଛ ଆମର ସଂକୀର୍ତ୍ତନ ପ୍ରେମୀ ଭାଇମାନେ? ଆଜି ଫେର୍ ଆମେ ଆସିଥିଲୁ କାଲି ନାଚବାର୍ ଲାଗି, ଯେନ୍ଟା କି ଭବାନୀପାଟଣା ଛତିକୁଡ଼ା ଗାଁକେ। ଆରୁ ଆମେ ନାଚି ନୁଚା ସାରିକରି ଏବେ ବର୍ତ୍ତମାନ ଭବାନୀପାଟଣା ମା ମାଣିକେଶ୍ୱରୀ ମନ୍ଦିର ଦର୍ଶନ କରବାର୍ ଲାଗି ଯିମୁ। ସମସ୍ତ ମୋର ଭକ୍ତ ଭାଇମାନେ, ସେନ୍ତା ଗଲା ବର୍ଷ ବି ନାଚମୁ, ନାଚି ଆସିଥିବା ବେଲେ ଆମେ ମନ୍ଦିରକେ ଦର୍ଶନ କରବାର୍ ଲାଗି ଯିମୁ ବୋଲିଥିଲୁ, ହେଲେ ବି ଦର୍ଶନ କରବାର୍ ଲାଗି ଆମେ ଯାଇ ନାଇଁ ପାରଥି ବୋଲି ଇଟା ଖାସ୍ ପାଖକେ ଆସିଛୁଁ ବୋଲିକରି ଆମେ ଯିବାକେ ପଡୁଛେ। ଆରୁ ଆମର୍ ପଛେ ପଛେ ଆମର୍ ନୀଲୁ ଗୁରୁ ବାଇକ୍‌ରେ ପୁରା ପଛେ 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 ଲାଗିକରି ଆସିଛନ୍। ସମସ୍ତେ ଲୋକ୍ ହାଏ କହୁଛନ୍ ଆଉ ନମସ୍କାର ବି କରୁଛନ୍। ଆରୁ ଇ ଗାଁର ଟିକେ ଦେଖିପାରବ, ଟିକେ ସାଇଡ୍‌ରେ ଯେନ୍ଟା କି ଆମେ ନାଚୁଥିଲୁ, ତାର୍ ସାଇଡ୍‌ରେ ବହୁତ ସୁନ୍ଦର ଜଙ୍ଗଲଟେ ଅଛେ। ଆରୁ ରାସ୍ତାଘାଟ ପୁରା ଭଲସେ ଚକାଚକ ଦିଶୁଛେ। ତାରପରେ ଟାଙ୍ଗରେ ଡଙ୍ଗର ଗୁଟେ ଅଛେ, ଯେନ୍ଟା କି ଗଛ କୁଟ କିଛି ନି ନା, ପୁରା ପଥର ଏକା ଅଛେ। ଆରୁ ଆମର୍ ସବୁ ଭକ୍ତ ଭାଇମାନେ ଯେତେ ବି ଅଛନ୍, ସବୁ ପୁରା ଉତ୍ସାହିତ ଅଛନ୍ ମନ୍ଦିରକେ ଯିବାର୍ ଲାଗି। କାଏଁ କରି ବେଲେ ଗଲା ବର୍ଷ ବି ହେନ୍ତା ଆସିଥିଲୁଁ, ଆରୁ ଦେଖମୁ ଦେଖମୁ ବୋଲି ଭାବୁଥିଲୁଁ ଗୁଟେ ଦୁଇଟା ପ୍ରୋଗ୍ରାମରେ, ତଥାପି ପାଖେ ଆସିଥିଲୁଁ, ଯାଇ ନି ପାରଲୁ ମା ମାଣିକେଶ୍ୱରୀ ମନ୍ଦିରକେ ଦର୍ଶନ କରବାର୍ ଲାଗି। ଆରୁ ଇଟା ବହୁତ ଦିନର ଇଚ୍ଛା ଅଛେ ବୋଲି ଆସିଛୁଁ ମା ମାଣିକେଶ୍ୱରୀ ମନ୍ଦିରକେ ଦର୍ଶନ କରବାର୍ ଲାଗି। ଆମେ ଫେର୍ ପହଞ୍ଚି ଯାଏସୁଁ ସିଧା ଆମର୍, କାଁ ବୋଲସନ୍ ଯେ, ଇଟା କାଏଁ ଛକ୍ ଯେ ଜଣା ନାଇଁ ପଡ଼ବାର୍, ମୁଇଁ ବି ନାଇଁ ଜାନେ, ପହେଲା କରି ଇଆଡ଼େ ଆସୁଛେଁ। ଆରେ ମୁଇଁ ତ ଇ ଜାଗାକେ ନାଇଁ ବି ଦେଖିଥି, ଯେନ୍ଟା କି, ହଁ, ଇଟା ଏକା ଆମର୍, ହଁ, ଇଟା ହଉଛେ ଆମର୍ ଭବାନୀପାଟଣା, ଯେନ୍ଟା କି ଆମର୍ ମାଣିକେଶ୍ୱରୀ ମନ୍ଦିର ସାମ୍ନା ସାମ୍ନି ଆମେ ପାଖେ ପହଞ୍ଚି ଗଲୁ ନା। ଆରୁ ଲୋକ୍ କହେସନ୍ କି ମା ମାଣିକେଶ୍ୱରୀ ମନ୍ଦିର ଯେନ୍ଟା ଛତର୍ ହେସି, ଇ ଜାଗାଟା ଯେତେ ଭିଡ଼୍ ହେସି ଯେ କହେଲେ ନି ସରେ। ମୁଇଁ ତ କେଭେ ନାଇଁ ଆସ୍ଲାର୍, ଆସ୍ମି ବଲସି ଲେକିନ୍ ଆସି ନାଇଁ ପାରେ। ଏତେ ବର୍ଷ ହେଲା ଆସ୍ମି ଆସ୍ମି ବୋଲୁଛେ କିନ୍ତୁ ଆସି ନାଇଁ ପାରଥି। ଆଉ ଖାସ୍ କରି ମା'କେ ଦର୍ଶନ କରବାର୍ ଲାଗି, ମନ୍ଦିରକେ ଦେଖବାର୍ ଲାଗି ପହେଲା କରି ଆସିଛେଁ। ଭବାନୀପାଟଣା ଆସିଥିଲି କିନ୍ତୁ ମା ମନ୍ଦିରକେ ଦେଖି ନି ପାରୁଥିନି। ଏଇଟା ଗୋଟେ ଦେଖ, ବେଲୁନ୍ ଗୋଟେ ବନ୍ଧା ହେଇଛି, ସେଟା କି ରାତିରେ ଲାଇଟ୍ ଜଲସି। ଆଉ ଇ ଛକରେ ତ ବହୁତ ସୁନ୍ଦର ଭାବରେ ଗଛେ ଦେଖବ, ରସି ଟାଣି ଟାଣିକିନା ବହୁତ ସୁନ୍ଦର ଭାବରେ ସଜା ହେଇଛେ। ଏଟା ସବୁବେଲେ ଆମର ନା କଳାହାଣ୍ଡି ଉତ୍ସବ ଚାଲିଛେ, ସେଥିର୍ ଲାଗି ସେ ସଜା ହେଇଛେ, କେନ୍ତା ସେଟା କହି ନି ପାରେ। ଆଉ ଇଟା ବର୍ତ୍ତମାନ ଆଉ ପହଞ୍ଚି ଗଲୁ ଆଉ ଗୋଟେ ଛକ୍। ଇଟା ଗୋଟେ କାଏଁ ଛକ୍ ଯେ ବୁଆ ମୁଇଁ ବି ନାଇଁ ଜାନି, ଇଟା ବି ପହେଲା କରି ଦେଖୁଛେଁ। ଇଆଡ଼କେ ମୁଇଁ ନାଇଁ ଆସିଥି, ଭବାନୀପାଟଣା ଆସିଥିଲି ବି, କିନ୍ତୁ ଇଟା ପହେଲା କରି ଆସୁଛେଁ। ଇଟା ଆମର୍ କାଏଁ ଛକ୍ ବୋଲସନ୍ ଯେ ମୁଇଁ ବି ନାଇଁ ଜାନି, କିନ୍ତୁ ବହୁତ ସୁନ୍ଦର ଭାବରେ ଇ ଜାଗାଟା ବହୁତ ସୁନ୍ଦର ବି ଲାଗୁଛେ। ଆଉ ମନ୍ ତ ବେଶୀ ଗଦଗଦି ଯାଉଛେ ମା ମନ୍ଦିର, ମାଣିକେଶ୍ୱରୀ ମନ୍ଦିର ଦେଖବାର୍ ଲାଗି। ବସ୍ ପାଖାପାଖି ପହଞ୍ଚି ଗଲି ଏନ୍ତି ଲାଗୁଛେ ମୋକେ ବି, ସାମ୍ନା ସାମ୍ନି ଏନ୍ତା ଲାଗୁଛେ। ବାକି କେନ୍ ପାଖେ ଅଛେ ଯେ ମନ୍ଦିର ମୁଇଁ ଦେଖଲାର୍ ବି ତ ନାଇଁ ତା ଏଭର୍ ତ କେନ୍ତେ କରି ଜାନମି? ଦେଖଲେ ଏକା ଜାନମି କି ପାଖେ ଅଛେ ବୋଲିକରି। ଆରୁ ଇଟା ଗୁଟେ ବାସ୍, ଇଟା ଏକା। ଜୟ ମା ମାଣିକେଶ୍ୱରୀ। ଆମର୍ ଭକ୍ତମାନେ ବି ଦେଖବାର୍ ଲାଗି ବହୁତ ଆଉ ଦର୍ଶନ କରବାର୍ ଲାଗି ବହୁତ ଇଚ୍ଛା ଥିଲା। ଆଉ ବର୍ତ୍ତମାନ ଆମେ ପହଞ୍ଚି ଯାଇଛୁଁ ମା ମାଣିକେଶ୍ୱରୀ ମନ୍ଦିରକେ। ଇ ପାଖେ ଦେଖବ ଦୁଇ ସାଇଡ୍‌ରେ ଦୁକାନ ଅଛେ, ଯେନ୍ଟା କି ଆମର୍ ନଡ଼ିଆ, ଅଗରବତୀ ଆରୁ ମାର୍ ଲାଗି ଯେନ୍ଟା କି ଶାଢ଼ୀ ବି ଅଛେ, ସବୁ ଫୁଲ୍ ଚନ୍ଦନ ଇ ପାଖେ ସବୁ ମିଲସି। ଇଟା ହଉଛେ ପହେଲା ଗେଟ୍। ଆମେ ଇଥି ଏଣ୍ଟ୍ରି କରି ସାରଲା ପରେ ମୁଇଁ ଟିକେ ସ୍ଲୋ ମୋସନ୍ ବି ଚାଲବାର୍ ଲାଗି କୋସିସ୍ କରସି, କାଏଁ କରି ଭଲ୍ କରି ଟିକେ ମନ୍ଦିରକୁ ଦେଖବାର୍ ଅଛେ। ମତେ ତ ଗେଟ୍ ମୁଇଁ ପହେଲା କରି ଇଟା ମୁଇଁ ଆସିଛେଁ, ଯେହେତୁ ମୁଇଁ ଫଟୋରେ ଏକା ଦେଖିଥିଲି ମା ମାଣିକେଶ୍ୱରୀ ମନ୍ଦିରକେ, ଆରୁ ଇଟା ଫାର୍ଷ୍ଟ ଟାଇମ୍ ଲାଗି ମୁଇଁ ଆସିଛେଁ। ମା ଗୋ, ମୁଇଁ ତୋର୍ ପାଜେ ଗୁହାରି କରୁଛେଁ ମା, ସମସ୍ତଙ୍କେ କୁଶଲ କରି ରଖିଥିବୁ। ଆମର୍ ଭକ୍ତମାନଙ୍କର୍ ଯେତେ ବି ଆସିଛୁଁ, ଆମର୍ ଲାଙ୍ଗପଡ଼ା ସଂକୀର୍ତ୍ତନ ମଣ୍ଡଳୀ ସମସ୍ତଙ୍କର ମନସ୍କାମନା ପୂର୍ଣ୍ଣ କରବୁ ବୋଲି ମୁଇଁ ଆଶା କରୁଛେଁ। ଜୟ ମା ମାଣିକେଶ୍ୱରୀ କି ଜୟ। ଇଟା ହଉଛେ ମୋର୍ ପହେଲା ବାର, ଯେହେତୁ ମନ୍ଦିରକେ ଦେଖବାର୍ ଲାଗି, ମା'କେ ଦର୍ଶନ କରବାର୍ ଲାଗି ଆସବାର୍ ମୋର୍ ପହେଲା ଏଇଟା। ଇଟା ଫେର୍ ଦେଖ, କେନ୍ ଭାବରେ ଇଟା ଆମର୍ ରାଜା ମହାରାଜା ଘର୍ ଏନ୍ତା ଲାଗୁଛେ, ବହୁତ ସୁନ୍ଦର ଦିଶୁଛେ। ମତେ ତ ୟାର୍ ଇ ପାଖନୁ ନେଇ ଯାଏ ଏନ୍ତି ଲାଗୁଛେ। ଆମର୍ ସବୁ ଭକ୍ତମାନେ ଯେତେ ବି ଅଛନ୍, ସବୁ ଲୋକ୍ ଆମର୍ ସେଲଫି ନେବାରେ ଆଉ ଫଟୋ ଘିଚବାରେ ସବୁ ଲୋକ୍ ବ୍ୟସ୍ତ। ଆରୁ ଦେଖିପାରୁଥିବ ଏଇଟା ବହୁତ ସୁନ୍ଦର ଭାବରେ ଝଣ୍ଡା ବି କେତେ ସୁନ୍ଦର ଉଡ଼ା ଯାଉଛେ। ଆଉ ଚାରିଆଡ଼େ ଦେଖବ ସବୁଜର ପରିପୂର୍ଣ୍ଣ ଅଛି। ଆରୁ ଦୁହି ପାଖେ ଦେଖବ ଦୁଇଟା ସିଂହ ଅଛେ। ଆଉ ସମସ୍ତ ଆମର୍ ଭକ୍ତ ଭାଇମାନେ ବି ଏ ପାଖରେ ସବୁ ଦର୍ଶନ କରବାରେ ବ୍ୟସ୍ତ ଥିଲା ବେଲେ ସମସ୍ତଙ୍କର ଫଟୋ ଉଠାବାର୍ ଲାଗି ମତେ କହୁଥିଲେ। ଆରୁ ସମସ୍ତଙ୍କର ଫଟୋ ବି ମୁଇଁ ନେଇଛେଁ। ଆରୁ ବି ନେମୁ। କାଁ କରି ବେଲେ ବହୁତ ସୁନ୍ଦର ଲାଗୁଛେ ଭାଇ ଇ ଜାଗାକେ ଆସିକରି। ପହେଲା ବାର ଆସିଛୁ କି ନାଇଁ, ଏଟା ସଂକୀର୍ତ୍ତନ ନାଚି ଆସିଥିଲୁ ବୋଲିକରି ଗଲା ବର୍ଷନୁ ଆସ୍ମୁ ଆସ୍ମୁ କହୁଛୁ, ଲେକିନ୍ ଆସି ନାଇଁ ପାରଥି। ଆରୁ ମା ତୋର୍ ପାଖରେ ଏତ୍କି ଗୁହାରି ଗୋ, ସମସ୍ତଙ୍କୁ ଆମକୁ ଭଲସେ ରଖିଥିବୁ। ମା ମାଣିକେଶ୍ୱରୀ କି ଜୟ। ଜୟ ମା ମାଣିକେଶ୍ୱରୀ।